ହେଲୋ, ହାଏ, ଜୁହାର। ଏଇଟା ଥିଲା ଇଭିନିଂ ଟାଇମ୍ର ଭିଡ଼ିଓ, ଆଉ ମୁଇଁ ଟିକେ ମୋର୍ ମମି ଲାଗି ମଖାନା ରୋଷ୍ଟ କରିଛେଁ। ନି ଖାଇଲେ ବି ମୁଇଁ ସବୁ ଜିନିଷ୍ ତାର୍ ଲାଗି ଟ୍ରାଏ କରୁଥିସି ନ। ଆଉ ଇ ମଖାନା ରୋଷ୍ଟ କଲା ଭିତରେ ମତେ ମାଇଣ୍ଡରେ ଗୋଟେ ଜିନିଷଟେ ମନେ ପଡ଼ଲା, ମୟୂର ନାଚି ଛମ୍ ଛମ୍, ତମକୁ ମୋର ୱେଲକମ୍, ନୂଆ ବରଷ ଆସୁଛି କାଞ୍ଜେ। ଏଇ ଜିନିଷଟା ମାନେ ଆର୍ କାହାକେ ୟାଦ୍ ଅଛି କି ନାଇଁ ନ? ମୁଇଁ ଭାବସିଁ ଯେ ଆମେ ଯେତେବେଲେ ଛୋଟ୍ ଛୋଟ୍ ଥିନୁ, ଆମର୍ ଜେନେରେସନ୍ ତକ୍, ମାନେ 6, 7 କ୍ଲାସ୍ ତକ୍ ମୁଇଁ ଯେତେବେଲେ ପଢୁଥିନି, ଏଇ ଜିନିଷଟା ମାନେ ଚାଲୁଥିଲା, ଗ୍ରୀନ୍ ଟିସ୍ ଲେଖା ଲୁଖି। ଆର୍ ଏବେ ଚାଲୁଛି କେଁ, ସବୁ ବନ୍ଦ ହେଇଗଲାନ। ହ୍ୱାଟ୍ସଅପ୍, ଫେସବୁକ୍ର ଜମାନା ଏ, ଇଭେନ୍ ମୁଇଁ ନିଜେ ବି ୟୁଜ୍ କରୁଛେଁ। ଆଉ ଇଭିନିଂ ଟାଇମ୍ରେ ମୁଁ ଟିକେ ମଖାନା ରୋଷ୍ଟ କରନି, ତାରପରେ ମୋର୍ ମମିକେ ବୁଲା କିନ୍ଦ୍ରା ଟିକେ କରି କରି ଚାହା ଟିକେ ମୁଇଁ ପିଇଦେନି। ଆଉ ପୁଚୁ ଆନିଥିଲି ଆଜି ଭେଜିଟେବୁଲ୍, ମୋର୍ ଫେଭରେଟ୍ ଜିନିଷ୍ ମାନେ ସବୁ ଫ୍ରିଜ୍ରେ ଭରିଦେନି। ଆଉ ରାତିର ଖାନା ବନାବାର୍କେ ମୁଇଁ ଷ୍ଟାର୍ଟ କରନି। ମୁଇଁ ବନେଇଥିନି ରୁଟି ସବଜି। ଆଉ ଗୋଟେ ସିରିଏଲଟା ମୁଇଁ ଯେନ୍ଟା ଦିନ ସାରା ମୋର୍ ଚାଲିଥିସି ନ, କିନ୍ କିନ୍ ମାନକେ ଇ ସିରିଏଲ୍ ଦେଖବାର୍କେ ଇଚ୍ଛା ଲାଗ୍ସି କହବ ତ?